ନମସ୍କାର, ଜୁହାର, ଜୟ ମା ସମଲେଇ। ମୁଇଁ ବିଷ୍ଣୁପ୍ରିୟା ସ୍ୱାଗତ କରୁଛେଁ ମୋ ୟୁଟ୍ୟୁବ୍ ଚ୍ୟାନେଲ୍କେ, କିଶୋରୀ ମେଡ଼ିକାଲ ଏଜୁକେସନ୍କେ। ଆପଣମାନେ ଭଲ୍ ଅଛନ୍ ତ? ଭଲ୍ ହିଁ ଥିବେ, ମୁଇଁ ବି ଭଲ୍ ଅଛେଁ। ତ ଚାଲୁନ୍, ଲାଷ୍ଟ କ୍ଲାସ୍ରେ ମୁଇଁ ଆପଣମାନଙ୍କୁ ବତେଇଥିଲି ଇରେଗୁଲାର ପିରିୟଡ଼ କେନ୍ତା କରି ରେଗୁଲାର କରବେ। So today we are discuss about how to regular of irregular periods and how to clean up uterus. ଆମେ କେନ୍ତା କରି ଆମର୍ ବହୁତ ଲୋକ ଦେଖବେ, ବହୁତ ଲେଡି ମାନଙ୍କର ପ୍ରୋବ୍ଲେମ୍ ହଉଛେ ଏବେ, ଯାର୍ କି ବ୍ଲଡ଼ ଫ୍ଲୋ ଭଲ୍ କରି ନି ହେବାର୍ ପିରିୟଡ଼୍ସ ଟାଇମ୍ରେ, ଆଉ ବହୁତ ଲୋକ ଲେଟ୍ ବି ହଉଛେ ପିରିୟଡ଼୍ସ। କାହାରଟା 45 ଡେଜ୍ ହେଇଯାଉଛେ, କାହାରଟା 40 ଡେଜ୍ ହେଇଯାଉଛେ, କାହାରଟା 39, କାହାରଟା 35, ଏନ୍ତା ହଉଛେ। ତ ଇ 35-40 ଦିନେ ହଉଥିବା, ସେଟାକେ ତ ଆମେ ଯେନ୍ତା ହେଲେ ଠିକ୍ କରବାର୍କେ ପଡ଼ବା। କାଏଁଯେ କି ଦେଖୁନ୍, ଫର୍ଟିଲିଟି ଏଜ୍ରେ ଇ ସବୁ ବହୁତ ପ୍ରୋବ୍ଲେମ୍ ହେସି। ଯଦି ଫର୍ଟିଲିଟି ଏଜ୍ରେ ପ୍ରୋବ୍ଲେମ୍ ହେଲା, ହେଲେ ଆପଣଙ୍କର ଯଦି ଛୁଆ ଗରାଟା ସଫା ନି ଥିବା, ଛୁଆ ଗରାଟା ଭଲ୍ ନି ଥିବା, ହେଲେ ଆପଣମାନେ ଛୁଆ ରଖବାର୍କେ ପ୍ରୋବ୍ଲେମ୍ ହେବା। ତ ଚାଲୁନ୍, ଆଜିକା ମୁଇଁ ସେଟା ବତାମି। ତ ଆପଣମାନଙ୍କୁ ଲାଷ୍ଟ କ୍ଲାସ୍ରେ ମୁଇଁ ବତେଇଥିଲି, ଡାଏଟ୍ ବାରେରେ ବତେଇଥିଲି, ଖାଇବାର ପିଇବାର ବାରେରେ, ଆଉ ଏକ୍ସରସାଇଜ୍ ବାରେରେ, ଆଉ ଡାଲଚିନିର ବତେଇଥିଲି। ତ ଆଜିକା ମୁଇଁ ଆକ୍ଚୁଆଲିରେ ସେୟାର କରବାର୍କେ ଯାଉଛେଁ, କେନ୍ ଫ୍ରୁଟ୍ସ ଖାଇଲେ ଆପଣଙ୍କୁ କେନ୍ତା ଟାଇମ୍କେ ଟାଇମ୍, ମନ୍ଥକେ ମନ୍ଥ, ପୁରା ଟାଇମ୍ ଯେନ୍ ଡେଟ୍କେ ଡେଟ୍ ଆପଣଙ୍କର କେନ୍ତା ପିରିୟଡ଼୍ସଟା ହେଇପାରବା, ସେ ଜିନିଷଟା ମୁଇଁ ଆଜକା ଆପଣମାନଙ୍କୁ ସେୟାର କରିମି। ତ ଚାଲୁନ୍ ଷ୍ଟାର୍ଟ କର୍ମା। ତ ଫାର୍ଷ୍ଟ ହଉଛି ଆମର୍, ମୋର୍ ତ ଫେଭରାଇଟ୍ ଏ, ଆପଣମାନଙ୍କର କେନ୍ତା ମୁଇଁ ଜାନିନି, କିନ୍ତୁ ଫେଭରାଇଟ୍ ହେଇଥିବା ଅମୃତଭଣ୍ଡା। ଅମୃତଭଣ୍ଡା ମୋର୍ ବହୁତ ଫେଭରାଇଟ୍ ଏ। ଅମୃତଭଣ୍ଡାରେ କେତେଟା ବେନିଫିଟ୍ସ, କେତେଟା ଆମେ ଫାଇଦା ଉଠେଇ ପାର୍ମା ସେଥିରୁ କାଣା କାଣା, ସେଟା ଆଜକା ଆପଣମାନେ ଦେଖୁନ୍। ତ ଦେଖୁନ୍, ଅମୃତଭଣ୍ଡା ଆକ୍ଚୁଆଲିରେ ଆମର୍ ୟୁଟେରସ୍କେ କଣ୍ଟ୍ରାକ୍ସନ୍ କରବାର୍କେ ବହୁତ ହେଲ୍ପ କରସି, ତାପରେ ବ୍ଲଡ଼ ଫ୍ଲୋରେ ବି ହେଲ୍ପ କରସି। ଆଉ ଗୁଟେ ଜିନିଷ୍ ହଉଛେ ଯେନ୍ ଆମର୍ ପିରିୟଡ଼୍ସ, ଯେନ୍ ହରମୋନ୍ ପିରିୟଡ଼୍ସ ହେବାର୍କେ ହେଲ୍ପ କରସି, ଇଷ୍ଟ୍ରୋଜେନ୍, ସେଟାକେ ବି ରେଗୁଲେଟ୍ କରସି, ରେଗୁଲେଟ୍ କରବା। ଆଉ ଗୁଟେ ଜିନିଷ୍ ହଉଛେ ହିଟ୍ ପ୍ରଡକ୍ସନ୍ କରବା। ଯେତେ ହିଟ୍ ପ୍ରଡକ୍ସନ୍ କଲେ ଆମର ପିରିୟଡ଼୍ସଟା ଟାଇମ୍କେ ଟାଇମ୍ ପୁରା ଭଲ୍ କରି ହେବା। ତ ଅମୃତଭଣ୍ଡାର ଜାନିପାରିଲେ କେତେଟା କାମ୍ ଅଛେ ଦେଖୁନ୍। ଆଉ ଗୁଟେ କଥା କହୁଛେ ମୁଇଁ, ଇଟା ଆକ୍ଚୁଆଲି ମୁଇଁ ବତଉଛେଁ, ଦେଖୁନ୍ କେନ୍ କେନ୍ଥି ଭଲ୍ ହେବା ଯେ। ଆଉ ଗୁଟେ ବହୁତ ଲୋକ ଦେଖିବେ କଲା କଲର୍ର ବି ପିରିୟଡ଼୍ସ ଆଏସି, ଅଧା ଲୋକର୍ ବ୍ଲାକ୍ କଲର୍ର, ଆଉ ଅଧା ଲୋକର୍ ବ୍ରାଉନ୍ କଲର୍ର ବି, ବୁଢ଼ା ଲାଲ୍ର ବି ପିରିୟଡ଼୍ସ ହେସି, ବହୁତ ଲୋକର୍ ହେସି। କିନ୍ତୁ ରେଡ଼୍ ପୁରା କ୍ଲିଅର୍ ବ୍ଲଡ଼୍ ତ ସେ ରେଡ଼୍ କଲର୍ ହିଁ ଆଏ। ସେଟା ଯଦି ଆସ୍ଲେ ତ ଆପଣ ପୁରା ଭଲ୍ ଅଛନ୍, ନର୍ମାଲ୍ ଅଛନ୍। କିନ୍ତୁ ଯାର୍ଟା ବି ଯଦି ବୁଢ଼ା ଲାଲ୍ ଆସ୍ଲା, କ୍ଲଟ୍ ଆସ୍ଲା, ବ୍ଲଡ଼୍ ପୁରା ଢିଣା ଢିଣା ହେଇକରି ଆସ୍ଲା, ମିତା ସେନ୍ତା ଯଦି ଆସ୍ଲା, ହେଲେ ଆପଣଙ୍କର ପ୍ରୋବ୍ଲେମ୍। ଇଟା କେନ୍ତା କରି ଆପଣଙ୍କର କ୍ଲିଅର୍ ହେଇଯିବା, ସେଟା ଇଥିରେ ହିଁ ଅଛି। ଅମୃତଭଣ୍ଡା ହିଁ ବହୁତ ହେଲ୍ପ କରବା ଆପଣମାନଙ୍କୁ। ଆଉ ତାପରେ ଅମୃତଭଣ୍ଡା ଗଲା, ତାପରେ ନେକ୍ସଟ ହଉଛେ ଆମର କାଏଁଟା? ପାଇନାପୁଲ୍। ପାଇନାପୁଲ୍ଟା କାଣା ଏ? ସପୁରୀ ପନସ୍। ସପୁରୀ ତ ଜାନୁଥିବେ ଆପଣମାନେ। ତ ସପୁରୀକେ ଦେଖୁନ୍, ସପୁରୀରେ ଆକ୍ଚୁଆଲିରେ ବ୍ରୋମାଲିନ୍ ବୋଲି ଗୁଟେ ଜିନିଷଟେ ଥିସି। ସେ ବ୍ରୋମାଲିନ୍ଟା ହିଁ ହେଲ୍ପ କରସି ଆପଣଙ୍କର ବ୍ଲଡ଼ ଫ୍ଲୋରେ, ଯେନ୍ଟା ଆପଣଙ୍କୁ ଏବେ ମୁଇଁ ବତାଲି ଟିକେ ଆଗରୁ, କଲା ବ୍ଲଡ଼ ଯାର୍ଟା ହଉଥିବା ପିରିୟଡ଼୍ସ କି ଯାର୍ଟା ବୁଢ଼ା ଲାଲ୍ ହଉଥିବା, ସେଟା ଠିକ୍ ହେଇଯିବା। ଆଉ ବି ବହୁତ ଲୋକର୍ ଦେଖିବେ, କାଟା 7 ଦିନ ଯେନ୍ ପିରିୟଡ଼୍ସର ଟାଇମ୍ ହଉଛେ ତ 7 ଦିନ ହିଁ ହେବା, କିନ୍ତୁ ବହୁତ ଲୋକର୍ କାଟା 2 ଦିନ ହଉଛେ, କାଟା ଦିନେ ହଉଛେ, ଟିକେ ହେଲା ତାରପରେ ଆଉ ଦିନେ କିଛି ଆପଣମାନେ ଜାନି ନି ପାରବାର୍, ଖାଲି ପିରିୟଡ଼୍ସ ହେଇଛେ ମିଠା ଲାଗୁଛେ। ତ ଇ ସବୁ ପ୍ରୋବ୍ଲେମ୍ ଆପଣଙ୍କର ସଲ୍ଭ ହେଇଯିବା, ଯଦି ଆପଣମାନେ ସପୁରୀ ପାଚଲାଟା ଖାଇବେ, ହେଲା। ସପୁରୀ ଆପଣ ଜୁସ୍ କରି କରି ବି ଖାଇଲେ କିଛି ନି ହୁଏ, ଚଲବା, କିନ୍ତୁ ଜୁସ୍ କଲେ ଫାଇବରଟା ସରିଯାଏସି, କମିଯାଏସି। ତ ଆପଣମାନେ ପାଚିକରି ପିସ୍ ପିସ୍, ପାଚଲାଟା ପିସ୍ ପିସ୍ କାଟି କରି ଖାଇବେ। ଅମୃତଭଣ୍ଡା ଗଲା, ତାପରେ ସପୁରୀ ଗଲା। ଆଉ ଗୁଟେ ନେକ୍ସଟ ହଉଛେ, ସମସ୍ତଙ୍କର ଘରେ ଥିସି, କାଣା ଏ ସେଟା? ଜୁଆନି। ଜୁଆନି ତ ଦେଖୁନ୍, ଜୁଆନି ତ ସମସ୍ତଙ୍କର ଘରେ ଥିବା। ଜୁଆନିକେ କାଣା କରବେ? ରାତି ଆପଣମାନେ 1 ଗ୍ଲାସ୍ ପାନିରେ, ଯେ 2 ଗ୍ଲାସ୍ ପିଇବେ ବହୁତ ବଢ଼ିଆ ଏ, ନହେଲେ 1 ଗ୍ଲାସ୍ ପାନିରେ ହାଫ୍ ଚାମୁଚ, ଅଧା ଚାମୁଚ ଜୁଆନିକେ ବୁତରେଇ ଦେଇଥିବେ। ଆଉ ସକାଲେ ଉଠବେ, ସେଟାକେ ଛାନି କରି ଖାଲି ପେଟେ ପିଇବେ। କିନ୍ତୁ ଯାହାକେ କନଷ୍ଟିପେସନ୍ ଥିବା, କନଷ୍ଟିପେସନ୍ ମାନେ କାଣା? ଯାହା ଝାଡ଼ା ଟାଇଟ୍ ହଉଥିବା, ଯାହାକେ ଲାଟ୍ରିନ୍ ଯିବାରେ ପ୍ରୋବ୍ଲେମ୍ ହଉଥିବା, ଯେ ଝାଡ଼ା କରବାର୍ଥିରେ ପ୍ରୋବ୍ଲେମ୍ ହଉଥିବା, ସେମାନେ କାଣା କରବେ? ସେ ଜୁଆନି ପାଏନ୍କେ ସକାଲୁ ଟିକେ ଫୁଟେଇ ଦେବେ, ଉଷୁମ ଉଷୁମ ଥିବା, ଆଉ ସେଟାକେ ପିଇବେ ଛାନି କରି। ଠିକ୍ ଅଛେ, ଜୁଆନି ଗଲା। ନେକ୍ସଟ ହଉଛେ ଆଉ ଗୁଟେ ବଢ଼ିଆ ଜିନିଷ୍, ସବକର୍ ଘରେ ପୁରା ଏଭେଲେବୁଲ୍ ଭଲ୍ କରି ଥିସି, ସେଟା ହଉଛେ ଅଦା। ଅଦା ତ ସମସ୍ତଙ୍କର୍ ନେ ଥିବା। ତ ଅଦାରେ ଦେଖୁନ୍ କେତେ ଜିନିଷ୍ ଅଛେ। ଅଦାରେ ଅଛେ ଭିଟାମିନ୍ ସି, ମ୍ୟାଗ୍ନେସିୟମ୍, ସବୁ ଅଛେ ଅଦାରେ। ତ ଅଦା କାଣା କରବେ? ଅଦା ଆପଣମାନେ 1 ଗ୍ଲାସ୍ ପାନିକେ ଫୁଟେଇ ଦେବେ, ଫୁଟେଇ ଦେବେ କାଣା, ଗୁଟେ ଗ୍ଲାସ୍ ପାନିରେ ଆପଣ ଅଦା ଦୁଇ ତିନିଟା କ୍ରସ୍ କରିଦେବେ, କାଟିଦେବେ ଦୁଇ ତିନିଟା ପିସ୍, ଆଉ ସେଥି ଦେଇଦେବେ, ଆଉ ସେଟାକେ ଫୁଟେଇ ଦେବେ। ସେ ପାନିକେ, ଅଦା ଆଉ ପାନିକେ ଫୁଟେଇ ଦେବେ। ଆଉ ତାପରେ ଉଷୁମ ଉଷୁମ ଯେତେବେଲେ ଥିବା, ସେଥିରେ ଆପଣ ଗୁଡ଼ ଟିକେ ଦେଇଦେବେ, ସେଥି ଗୁଡ଼ ଟିକେ ଦେଇଦେବେ, ଆଉ ସେଟା ବି ଆପଣମାନେ ଖାଲି ପେଟେ ପିଇ ପାରବେ। ଦେଖିବେ ଆପଣଙ୍କର ପିରିୟଡ଼୍ସ, ଇଟା ଦୁଇ ତିନିଟା ସାଇକେଲ୍ କଲା ପରେ ହିଁ ଆପଣଙ୍କୁ ଜନା ପଡ଼ବା। ଦୁଇ ତିନିଟା ସାଇକେଲ୍ ମାନେ କାଣା, ମାସେ ଥି ବି ଜନା ପଡ଼ିଯିବା, 2 ମାସରେ ବି ଜନା ପଡ଼ିଯିବା। ଆଉ ଗୁଟେ ଜିନିଷ୍ ମୁଇଁ କହୁଛେ ଆପଣମାନଙ୍କୁ, ଅମୃତଭଣ୍ଡା ବି ପାଚଲାଟା ଖାଇବେ। ଆଉ କେତେବେଲେ ଖାଇବେ? ଖାଲି ପେଟେ ଖାଇବେ। ସକାଲୁ ଖାଇବେ ଗୁଟେ ପ୍ଲେଟ୍ ଅମୃତଭଣ୍ଡା ଆଉ ସପୁରୀ, ଅଧା ଅଧା ଦୁଇଟା ଗୁଟେ ପ୍ଲେଟ୍ ଖାଇବେ ସକାଲେ। ଦେଖୁନ୍, ଆଉ ପିରିୟଡ଼୍ସର 7 ଦିନ ଆଗରୁ ଆପଣ ଏଇଟା ଟ୍ରାଏ କରିବେ, 7 ଦିନ ହଉ କି 10 ଦିନ। ଆଉ ମୁଇଁ ଯେନ୍ଟା ବି ବତାଲି ଆପଣଙ୍କୁ, ଜୁଆନି ବତାଲି, ଅଦା ବତାଲି, ସେଟା ଆପଣମାନେ ପିରିୟଡ଼୍ସ ଚଲୁଥିଲା ଟାଇମ୍ରେ ବି ପିଇ ପାରବେ, ଚଲବା, ସେଥି କିଛି ପ୍ରୋବ୍ଲେମ୍ ନିନ। ଆଉ ଦେଖିବେ ବହୁତ ଜଲ୍ଦି ଆପଣଙ୍କୁ ଇଥୁର ରିଜଲ୍ଟଟା ମିଲବା। ଆଉ ଗୁଟେ ଜିନିଷ୍ କହୁଛେ ଆପଣମାନଙ୍କୁ, ଦେଖ, ଅମୃତଭଣ୍ଡା କହିଲି, ତାପରେ ସପୁରୀ କହିଲି, ଇଟା ତ ସବୁ ଖାଇବେ, ଇଟା ଖାଲି ପେଟେ ଖାଇବେ, ହେଲା, ବୁଝିପାରିଲେ ତ? ଖାଲି ପେଟେ ଖାଇବେ। ଆଉ ଖାଇ ସାରିଲା ପରେ ବି ଆପଣ 2-3 ଘଣ୍ଟା ଗଲା ପରେ ଯେତେବେଲେ ପେଟଟା ଟିକେ ଖାଲି ଲାଗ୍ବା, ହେ ଟାଇମ୍ରେ ବି ଆପଣମାନେ ଖାଇପାରିବେ। ତାପରେ ଆଜକା ତ ଏତ୍କି ହିଁ ବତାବାର ଥିଲା। ଆପଣମାନେ ଏଇଟା କରି ଦେଖୁନ୍, ଆଉ ଆପଣଙ୍କର ଯଦି ଯେନ୍ଟା ବି ରିଜଲ୍ଟ ହେବା, ପ୍ଲିଜ୍ ଆପଣମାନେ ମତେ କମେଣ୍ଟ କରବେ। ଆଉ ଯଦି ମୋର ଇ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗଲା, ପ୍ଲିଜ୍ ଆପଣମାନେ ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍, ଆଉ ବେଲ୍ ଆଇକନ୍କେ ବି ଦବେଇ ଦେବେ, ଆଉ କମେଣ୍ଟସ୍ ବି କରବେ। ଆଜିକା ଏତ୍କି ହିଁ ରହୁଛେଁ। ଜୟ ମା ସମଲେଇ, ଜୁହାର।